ଗୁଡ୍ ମର୍ଣ୍ଣିଂ, ହାଏ, ଜୟ ମା ସମଲେଇ। ମୁଇଁ ବିଜୟ କୁମରା, ଆପଣମାନଙ୍କୁ ସକାଲୁ ସକାଲୁ ଗୁଟେ ନୂଆ ଭିଡିଓ ଥି ସ୍ୱାଗତ କରୁଛେଁ। ଇଟା ମୁଇଁ ଦୌଡ଼ିକି ଆସିଛେଁ। ଆଉ ଦେଖୁନ୍, ହାଏ, ମୁଇଁ ଆସଲି, ଘରକେ ପଲେଇ ଆସଲି କହୁଁ ଦୌଡ଼ି ଦୌଡ଼ା କରି। ଆଉ ଇଟା ଟିକେ କିଛି ସମୟ ବାଦ ଇଟା ଆମେ ଟିକେ ଯାଉଛୁଁ ଝାରସୁଗୁଡ଼ା। ଆଉ ଆମର୍ ଗଣେଶ ପୂଜା ହେବା ତ ଆମର୍ ମଣ୍ଡପ ନେ, ବୋଲେ ଇଟା ମୂର୍ତ୍ତି ଆନବାର୍ ଲାଗି ଯାଉଛୁଁ। ଆଉ ଇଟା ମୁଇଁ ବାହାରଲି କହୁଁ ବୋଲେ ଆପଣମାନଙ୍କୁ ବି ଟିକେ ବୁଲେଇ ନେଇ ଯିସି କହେଲି। ଚାଲୁନ୍ ଯିମା। ଚାଲୁନ୍, ଭିଉ ସବୁ ଏନ୍ଜୟ କରବେ ମୋର୍ ସାଙ୍ଗେ, ଚାଲୁନ୍। ଆଉ ବାଟ ସାରା ଭିଉ ସବୁ ଏନ୍ଜୟ କରୁନ୍। ଇଟା ମୁଇଁ ମୋର୍ ଭାଇ ଗୁଟେ ଯାଉଛୁଁ ଆଉ ଝାରସୁଗୁଡ଼ା ଯାଉଛୁଁ ମୂର୍ତ୍ତି ଆନବାର୍ ଲାଗି। ଆଉ ବହୁତ ସାରା ବି ମାନେ ସାମାନ ପତ୍ର ବି ଆନବାର୍ ଅଛେ କହୁଁ, ପୂଜା ସାମଗ୍ରୀ ସବୁ। ବେଶୀ ତ ମାନେ ପୂଜା ନି ହୁଏ କହୁଁ, ଧୀରେ ଧୀରେ ଯେନ୍ଟା ହେବା ହାଲକା ଫୁଲକା କର୍ମୁ କହୁଛୁଁ। ଆଉ ପ୍ରସାଦ ମନ୍ତରଣ ଟିକେ ହେବା, ଜଷ୍ଟ ହାଲକା ଫୁଲକା ପୂଜା ହେବା। ଆଉ ବେଶୀ କରି ଡିଜେ ଫିଜେ କିଛି ଆୟୋଜନ ନି ନ, ମାନେ ପରମିସନ୍ ନି ଦେଇ କହୁଁ, ସେଥିଲାଗି କମ୍ ଆକାର ଥି କର୍ମୁ ଆମେ ପୂଜାଟା। ଆଉ ଏନ୍ଜୟ କର୍ମୁ କହୁଁ। ଏଇଟା ଫାର୍ଷ୍ଟ ଭିଡିଓ, ଆଉ ବହୁତ ଆସ୍ବା, ତାର୍ ପଛ୍ ପଛ୍ ଆଉ ଭିଡିଓ ସବୁ ବି ଆସ୍ବା। ବୋଇଲେ ଆପଣ ଇଟା ଦେଖୁନ୍, ଫାର୍ଷ୍ଟ ଭିଡିଓ ଏନ୍ଜୟ କରୁନ୍। ଇଟା ଝାରସୁଗୁଡ଼ା ମୂର୍ତ୍ତି ଆନବାର୍ ଲାଗି ଯାଉଛୁଁ, ତାର୍ ବାଦ୍ ଆଉ ବି ଭିଡିଓ ସବୁ ଆସ୍ବା କହୁଁ। ଇଟା ଝାରସୁଗୁଡ଼ା କଲେକ୍ଟର ଅଫିସ ଏ, ଦେଖୁନ୍ ବହୁତ ସୁନ୍ଦର ଅଛେ। ଇଟା ଆମେ ଖୋଜୁଛୁଁ କହୁନ୍, କେନେ ଟିକେ ଭଲ୍ ମୂର୍ତ୍ତି, ମାନେ ଭଲ୍ ଭଲ୍ ଟିକେ ମିଲବା, କମ୍ ଭଲ୍ ରେଟ୍ ଥି ମିଲବା, ଏଟା ଟିକେ ଖୋଜୁଛୁଁ ଇଟା ଝାରସୁଗୁଡ଼ା ନେ, ଟାଉନ୍ ନେ। ଆଉ ଦେଖୁଛୁଁ ଇଆଡ଼େ ସିଆଡ଼େ ସବୁଆଡ଼େ କହୁନ୍, ବସ୍ ଷ୍ଟାଣ୍ଡ ସାମ୍ନା ଥି ଏ। ହଁ, ରାଇଟ୍ ସାଇଡ୍ ଟା ଆମର୍ ଝାରସୁଗୁଡ଼ାର ବସ୍ ଷ୍ଟାଣ୍ଡ ଏ କହୁନ୍। ଆଉ ଇଟା ଆମେ ରାସ୍ତା ଉପରେ ଅଛୁଁ, ସାଇଡ୍ ସାଇଡ୍ ଖୋଜୁଛୁଁ। ଆଉ ଇନ ଗୁଟେ ପାଇନୁ କହୁନ୍ ମୂର୍ତ୍ତି ଦୁକାନଟେ, ବହୁତ ସୁନ୍ଦର ସୁନ୍ଦର ମୂର୍ତ୍ତି ସବୁ ଥିଲା, କିନ୍ତୁ ବହୁତ ଦାମ କହୁଥିଲା ଇଏ, ବହୁତ ଦାମ କହୁଥିଲା ବୋଲେ କାଏଁ ନା ମୁଁ କହିନୁ କହୁନ୍। ଆଉ ପଛଆଡ଼େ ବି ଗୁଟେ ଦେଖିଥିନୁ, ସେନେ ଭଲ୍ ରେଟ୍ କରୁଥିଲା ଆଉ ବହୁତ ସୁନ୍ଦର ସୁନ୍ଦର ମୂର୍ତ୍ତି ସବୁ ଥିଲା। ଫାଇନାଲି ଇନେ ପାଇଗଲୁ କହୁନ୍, ଟିକେ ଭଲ୍ ରେଟ୍ ଥି ପାଇଗଲୁ, ଟିକେ ଭଲ୍ ଭଲ୍ ବି ବନେଇଥିଲେ, ବଢ଼ିଆ ସୁନ୍ଦର ସୁନ୍ଦର ବନେଇଥିଲେ, ଇନେ ପାଇଗଲୁ। ଭାବଲୁ ଇନୁ ନେଇଯିମୁ କହିକରା, ବେଶୀ ନି ବୁଲୁ ଇଆଡ଼େ ସିଆଡ଼େ କହେଲୁ, ଆଉ ଇନୁ ନେଇଯାଉଛୁଁ। ହଁ, ଇ ଜାଗା ବହୁତ ବଢ଼ିଆ ଲାଗଲା କହୁନ୍, ଭଲ୍ ଭଲ୍ ମୂର୍ତ୍ତି ସବୁ ଥିଲେ ଆଉ ଭଲ୍ ରେଟ୍ ଥି ବି ଦଉଥିଲେ। ଚାଲୁନ୍, ଇନୁ ଗୁଟେ ନେଇଯିମା ଆଉ ଘର୍ ଫେରମା ଆମେ। ହଁ, ପାଏନ୍ ଆସିଗଲା କହୁନ୍ ବେଲେ ମୁଇଁ ଦେଖେଇ ନି ପାରଲି ଭିଡିଓ ସବୁ ଆସବାର୍ ବାଟ ଗେରାର୍, ଆଉ ଘରକେ ପଲେଇ ଆସଲି ଇଟା। ଆଉ ଇଟା ଏତ୍କି ଭିଡିଓ ଦେଖିଥାନ୍, ଆଉ ବାକି ସବୁ ଆର ପାର୍ଟ ରେ ଆସବା, କେନ୍ତା ପୂଜା କଲୁଁ, କେନ୍ତା କାଣା କଲୁଁ, ସବୁ ଦେଖାବି ମୁଇଁ। ଇଟା ପାର୍ଟ 1 ଏ, ପାର୍ଟ 2, ପାର୍ଟ 3 ବି ଦେଖବେ। ଆଉ ଭିଡିଓ କେ ଟିକେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ କରବେ। ଚାଲୁନ୍, ନେକ୍ସଟ ପାର୍ଟ କେ ଏନ୍ଜୟ କର୍ମା। ଆଉ ଇଟା ଏତ୍କି ରହିଲି ମୁଇଁ, ଟାଟା।